ଜୁହାର, ଜୟ ମା ସମଲେଇ। PRS video YouTube ଚ୍ୟାନେଲ୍‌କେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଯଦି ଆମର୍ ଚ୍ୟାନେଲ୍‌କେ ନୂଆ କରି ଦେଖୁଛନ୍, ତାହେଲେ ସବସ୍କ୍ରାଇବଟେ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦେବେ, ଯାହାର ଦ୍ୱାରା ଆମର୍ ନୂଆ ନୂଆ ଭିଡିଓ ଆପଣମାନକର୍ ପାସ୍‌କେ ପହେଲା ହେଇକରି ପହଞ୍ଚିବା। ଦର୍ଶକ ବନ୍ଧୁ, ଆପଣମାନେ ଥମ୍ବନେଲ୍ ଦେଖିକରି ବୁଝି ଯାଇଥିବେନ ଏକ୍ଚୁଆଲି ମୁଇଁ କାଣା କହେବାର୍ ଲାଗି ଯାଉଛେଁ ଯେ। ଆଉ ତାର୍ ପୂର୍ବରୁ ମୁଇଁ ଆପଣମାନଙ୍କୁ ଗୁଟେ କଥା କହି ରଖୁଛେଁ ଯେ, କୀର୍ତ୍ତନ ପ୍ରେମୀ ଯେତେ ବି ଅଛନ୍ ବା ଯେତେ କୀର୍ତ୍ତନ ବି ନାଚୁଛନ୍, ସମସ୍ତେ ଜାନି ରଖବାର୍ କଥା, ଏକ୍ଚୁଆଲି କୀର୍ତ୍ତନ ଗୁଟେ ଭାବଭକ୍ତି ଜିନିଷ୍। ଇନ ମାର୍ ଝଗଡ଼ା ନାଇଁ ହେବାର୍ କଥା କି କୌଣସି ବାଦ ବିବାଦ ନାଇଁ ହେବାର୍ କଥା। ମୁଇଁ ତମକୁ କାଣା କହେଲି କାଁ କହ ତ କାଁ? ଏଥର ପିଟିବ। ଟାପର ସାର୍ କଥା କାଁ କହିଲ କାହାକୁ ଆଗ? ନାଇଁ, ଆଗ ଟାପର ସାର୍ କଥା କାଁ କହିଲ? କହିଲ ଆଜ୍ଞା। ଦର୍ଶକ ବନ୍ଧୁ, ଆପଣମାନେ ଦେଖଲେ ତ ଇ ଭିଡିଓ, କେନ୍ତା କରି କୀର୍ତ୍ତନ ମଝିରେ ଝଗଡ଼ା ଲାଗୁଛନ୍। ତ ଇ ସବୁ ଜିନିଷ୍ ମାନେ ଏକ୍ଚୁଆଲି କୀର୍ତ୍ତନରେ ନାଇଁ ହେବାର୍ କଥା, ହିଂସା ଭାବ ନାଇଁ ରଖବାର୍ କଥା। ଯେନ୍ କଳାକାର ମାନେ କୀର୍ତ୍ତନ କରୁଛନ୍, ସେ ଲୋକ୍ ପାଞ୍ଚ ଲୋକକେ ଜ୍ଞାନ ବାଟୁଛନ୍ ଆଉ ଉଲ୍ଟିଆ ନିଜେ ଝଗଡ଼ା ଲାଗୁଛନ୍। ଆଜିର୍ ଭିଡିଓ ଏତ୍କି ଥିଲା। ଯଦି ଭଲ୍ ଲାଗଲା ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ଭିଡିଓକେ ଲାଇକ୍‌ଟେ ମାରିଦେବେ। ଧନ୍ୟବାଦ।